ଜୁହାର। ଚାଲୁନ୍, ଆଜି କିଛି ଜାନ୍ମା ଆମର୍ ପ୍ରଥା ଆଉ ପରମ୍ପରାର ଭିତ୍ରି କଥା। ପ୍ରଥା, ପରମ୍ପରା, ସଂସ୍କୃତି ଇସବୁକେ ନେଇକରି ଆମର୍ ସଭ୍ୟତା। କେନ୍ ଆଦିମ ଯୁଗୁ ଚଲି ଆସୁଛେ ଇସବୁ। ଆମର୍ ଭାରତୀୟମାନକର୍ ଇଟା ଗୁଟେ ଅଙ୍ଗ ବୋଲିକରି କହେଲେ କମ୍ ନାଇଁ ହୁଏ। ହେଲେ ଯେନ୍ତା ଯୁଗ ପରିବର୍ତ୍ତନ ହଉଛେ, ତାର୍ ସାଙ୍ଗେ ପ୍ରଥା ଆଉ ପରମ୍ପରା ବି ବଦଲିତେଲ୍ ଯାଉଛେ। ସତ୍ କହେବାର୍କେ ଗଲେ ମୁନୁଷ୍ ନିଜର୍ ହିସାବେ, ନିଜର୍ ସ୍ୱାର୍ଥର୍ ଲାଗି ବଦଲେଇ ଦଉଛେ ପ୍ରଥା ଆର୍ ପରମ୍ପରାକେ। ହେନ୍ତା ଗୁଟେ ପ୍ରଥା ଏ ବଲି ପ୍ରଥା। ବୈଦିକ ଯୁଗୁ ଯଜ୍ଞକୁଣ୍ଡନୁ ଋଷିମାନେ ଜୀବଜନ୍ତୁମାନଙ୍କୁ ବଲି ଦେଉଥିଲେ, କାରଣ ସେମାନେ ଯେନ୍ ଶିକ୍ଷା ପାଇଥିଲେ, ସେଟା ସେମାନଙ୍କର୍ନୁ ଉପଯୋଗ କରି ଫେର୍ ବଞ୍ଚଉଥିଲେ ସେମାନଙ୍କୁ। ଯେନ୍ତାକି ଆଜକାଲ୍ ବୈଜ୍ଞାନିକମାନେ ନୂଆ କିଛି ଚିକିତ୍ସା ପଦ୍ଧତି ଆବିଷ୍କାର କଲେ, ପହେଲା ସେଟାକେ ଜୀବଜନ୍ତୁନୁ ହିଁ ଉପଯୋଗ କର୍ସନ୍। ମତେ ତ ଆଶ୍ଚର୍ଯ୍ୟ ଲାଗ୍ସି। ଯେନ୍ ମା ଇ ସାରା ସୃଷ୍ଟିକେ ରଚିଛେ, ଜୀବଜନ୍ତୁ ସମକୁ ପାଲିଛେ, ସେ କେନ୍ତା ସେମାନଙ୍କର ରକତ ପିଇବା? ଇ ଧରତୀର ଫଲ୍ ମୂଲ୍ ଯାହା ସବୁ, ସବୁ ତ ତାର୍ ଏ। ତାର୍ ଜିନିଷ୍, ଫେର୍ ତାହାକେ ଆମେ ବଲୁଛୁ। ସୋର୍ ପଡ଼ିଯାଏସି ଗଙ୍ଗାଧର ମେହେରଙ୍କର ସେ କବିତା, "ଯାର ପରସାଦ ତାକୁ ଅରପିଲେ ହେବ ସିନା ଅପରାଧ, ମୁକାର ମାତର ମୋର ନୁହେଁ ବୋଲି କହିବାକୁ ନାହିଁ ବାଟ, ଗୁରୁଶ୍ରୀ ଚରଣେ ଅର୍ପଣ କରୁଛି ଘେନତା ବିଶ୍ୱ ସମ୍ରାଟ।" ଆମେ ତ ବଦଲେଇ ନାଇଁ ପାରୁ ବଲି ପ୍ରଥାକେ, କାରଣ ଇଟା ବହୁତ ଯୁଗୁ ଚାଲି ଆସୁଛେ। ହେଲେ ଆମକୁ କିଛି ଆୱାରନେସ୍ ଦରକାର। ଯଦି ବଲି ଦେବାର ଅଛେ, ଆମର୍ ଭିତରେ ଯେନ୍ ମୁକାର ଅଛି, ଯେନ୍ ହିଂସା ଅହଙ୍କାର ଅଛି, ହେଟା ହିଁ ଆମର୍ ଏ। ଯେନ୍ ଅହଙ୍କାର ଅଛି, ହେଟାକେ ହିଁ ବଲି ଦଉଁ ଆଏଜ୍। ଦେଖିବି, ମା ଆମର୍ ଉପରେ ବହୁତ ଖୁସ୍ ହେଇଯିବା ଆଉ ଆମର୍ ମନସ୍କାମନା ନିଶ୍ଚୟ ପୂରଣ ହେବା। या देवी सर्वभूतेषु मातृरूपेण संस्थिता, नमोस्तस्मै, नमो तस्मै, नमो तस्मै, नमो नमः।